ଆଶୀର୍ବାଦ ଦଉଛୁ ଆମେ ଯେ କମ୍ ଖର୍ଚ୍ଚରେ ଇ ଡ୍ୟାମ୍ଟା ତିଆରି ହେଇଛେ। ଜୁହାର, ଅଜିତ ଷ୍ଟୁଡିଓ ଅଲ୍ ଇନ୍ ୱାନ୍ ଆପଣମାନଙ୍କୁ ସ୍ୱାଗତ କରୁଛେ। ଆପଣମାନେ ଲୋୟର ସୁକତେଲ ଡ୍ୟାମ୍ର ଅନେକ ଭିଡ଼ିଓ ଦେଖିଛନ୍, କିନ୍ତୁ ଆଜି ଭିନେ ପ୍ରକାର ଭିଡ଼ିଓଟି ଆପଣମାନଙ୍କୁ ଦେଖାମୁ। ଇ ସୁକତେଲ ଡ୍ୟାମ୍କେ ନେଇକରି ଅନେକ ଲୋକଙ୍କର ଅନେକ ମତ ଅନେକ ପ୍ରକାର ଦେଉଛନ୍। ତ କିଏ କହୁଛେ ତ ଭଲ୍ ହେଇଛେ, ତ କିଏ କହୁଛେ ଭଲ୍ ନାଇଁ ହେଇ। ତ ଆସୁନ୍, ସେମାନଙ୍କର ଠାନୁ କଥା ହେମା ଆଉ ଶୁନମା ସେମାନେ କାଣା କହୁଛନ୍ ଯେ। ଭିଡ଼ିଓଟି ଷ୍ଟାର୍ଟ କରବାର ପୂର୍ବରୁ ଆପଣମାନଙ୍କୁ ମାଫି ମାଗୁଛେଁ, ଅଡ଼ିଓ ଟିକେ କ୍ଲିଅର୍ ନାଇଁ ହେଇପାରେ, କାରଣ ଯେନ୍ ଦିନ ଆମେ ଯାଇଥିଲୁ ଲୋୟର ସୁକତେଲ ଡ୍ୟାମ୍କେ, ସେଦିନ ବହୁତ ପବନ ବହୁଥିଲା, ତ ବହୁତ ଜୋରରେ ପବନ ଆସୁଥିଲା। ତ ପବନର ଆବାଜ ଲାଗି ଅଡ଼ିଓଟା ଟିକେ କ୍ଲିଅର୍ ନାଇଁ ହେଇପାରେ, ତ ସେଥିର୍ଲାଗି ମାଫ କରବେ। ତ ଭିଡ଼ିଓଟି ଷ୍ଟାର୍ଟ କରିନେବା। ଆଜ୍ଞା ସାର୍, ମୁଇଁ ଖୁଣ୍ଟପାଲିରୁ ଆସିଥିଲି ଆଜ୍ଞା, ଗୁଡ଼ି ଖୁଣ୍ଟପାଲି। ଆଚ୍ଛା, ଗୁଡ଼ି ଅଞ୍ଚଳର ଖୁଣ୍ଟପାଲି। ଗୁଡ଼ି ଅଞ୍ଚଳର ଖୁଣ୍ଟପାଲି ଆଜ୍ଞା। ଆଜ୍ଞା। ଆଉ ଆପଣଙ୍କର ଏ ଗାଁଟା କେନ୍ ପାଖେ ଥିଲା, କୁହନ୍ତୁ ଟିକେ ଦେଖ। ଗାଁଟା ଆଜ୍ଞା ଅପଷ୍ଟ୍ରିମ୍ ଉପର ମୁଣ୍ଡର ପାଣି ବର୍ତ୍ତମାନ ଭରିକି ଅଛି ମୋର ଗାଁ ଆଜ୍ଞା। ବ୍ୟାକ୍ ସାଇଡ଼୍ରେ ଆପଣଙ୍କର ଯେନ୍ ପାଣି ଦିଶୁଛେ, କେତେ ଦୂର ତକ୍ ପାନି ଆସ୍ବା ଆପଣ ଜାନବାରେ? ପାଣି ଆଜ୍ଞା। ଏ ଯେନ୍ ଦେଖୁନ୍, ଏନ୍ ପଥର ଯେନ୍ ଅଛେ, ଆଜ୍ଞା। ପଥରର ଆଉ କେତେ ଦୂର ତକ୍ ପାନି ଆବାର ସର୍ଭେ ଅଛେ, ଆପଣ ଜାନିଛନ୍? ପଥର ସରି ଆପଣଙ୍କର ଯେତେ ଦୂର ହେଇଯାଇଛେ ସାର୍, ସେତେ ଦୂର ତକ୍ ଅଲରେଡ଼ି ପାଣି ଆସୁଛି। ଆଚ୍ଛା, ପାଣି ଆସ୍ବା। ପାଣି ଆଉ ପାଣି ଗୋଟେ ରହବା ନାଇଁ। ଏ ଲୋୟର ସୁକତେଲ ଡ୍ୟାମ୍ଟା ସମ୍ପୂର୍ଣ୍ଣ କାମ ହେଇସାରିଲାନ କି ଆଉ ଅଛି? ନାଇଁ ଆଜ୍ଞା, କାମ ହେଇନି ଆଜ୍ଞା। ସ୍ପିଲୱେ ନିର୍ମାଣ ହେଇଯାଇଛେ, ମାଟି ବନ୍ଧ ବି ହେଇଯାଇଛେ ଆଜ୍ଞା, କମ୍ପ୍ଲିଟ୍ ତ୍ୱରାନ୍ୱିତ ହେଇନି, ସବୁ ଅଧା ପନ୍ତରିଆ ଅବସ୍ଥାରେ ପଡ଼ି ରହିଛେ। ସରକାରର ଦୁର୍ବଳତା, ଅପାରଗତା ହେତୁ ଆଜ୍ଞା। ଧନ୍ୟବାଦ ଦଉଛୁ ଆମେ ଯେ କମ୍ ଖର୍ଚ୍ଚରେ ଇ ଡ୍ୟାମ୍ଟା ତିଆରି ହେଇଛେ। ବହୁତ ସୁନ୍ଦର ଦେଖୁନ୍, ଗାଁ ନିଜେ ସବୁ ବାହାରକେ ରଖିକି ସୁନ୍ଦରଟା ହେଇଛେ, ସର୍ଭେ କରିଛେ। ଧନ୍ୟବାଦ ଦଉଛୁ ଆମେ ଯେ କମ୍ ଖର୍ଚ୍ଚରେ ଇ ଡ୍ୟାମ୍ଟା ତିଆରି ହେଇଛେ। ଆଜ୍ଞା, ବିଜେଡି ସରକାର ଥିଲେ, ପାଣ୍ଡିଆନ ଶାସନ ଚାଲୁଥିଲା ଓଡ଼ିଶାରେ, ମନମୁଖୀ ଶାସନ ଆଜ୍ଞା। ଘରଟା ତିଆରି ନାଇଁ ହେଇକିରି ସେ କୋଠାରେ ଆସିକିରି ମାନେ ଶୁଭ ଦେଇକିରି ଘରେ ରହୁଥିଲେ। କବାଟ ନାଇଁ ଲଗା ହେଇଛି ଯେନ୍ ଘରେ, ସେ ଘରେ ଏମାନେ ବାସ କରିକିରି ରହୁଛନ୍। କବାଟ ଲଗେଇ ଗୁଟେ ଘରେ ରହା ନାଇଁ ଯାଏ ଆଜ୍ଞା। ଡ୍ୟାମ୍ ତ୍ୱରାନ୍ୱିତ ନାଇଁ ହେଇକିରି ଏମାନଙ୍କର ସରକାର ଆସିକିରି ଗୁଟେ ଶୁଭ ଦେଇକିରି ପଲାଲେ। କାଣା କେନ୍ ସେକ୍ସନରେ ଆପଣଙ୍କର କମ୍ପ୍ଲିଟ୍ ହେଇଛେ ଆପଣ ଦେଖୁନ୍। ମାଟି ବନ୍ଧର ହେଲା, ଡାଇକ୍‌ର ହେଲା, ପେରିଫେରି ରୋଡ୍‌ର ହେଲା, ସ୍ପିଲୱେର ହେଲା, କୌଣସି କମ୍ପ୍ଲିଟ୍ ନାଇଁ ଆଜ୍ଞା। ବରପାଲି ବ୍ଲକର ନକ୍ସା କାମ। ଏଇଟା ଯେତେ ଆପଣଙ୍କର ଅଛନ୍ ଏଇ ଗ୍ରୁପରେ, ସମସ୍ତେ ଆଇଛନ୍ ବରପାଲିରୁ। ହଁ, ଆଜ୍ଞା। ଦେଖିଲା ପରେ, ଏଇ ଡ୍ୟାମ୍ଟା ଦେଖିଲା ପରେ କାଣା କାଣା ଅନୁଭବ କଲେ? କେନ୍ତା ଲାଗଲା? ବହୁତ ଖୁସି ଲାଗୁଛେ। ଆଚ୍ଛା, କେନାଲ କାମଟା କାଣା ହେଇଛେ ସାର୍? କେନାଲଟା ଯୋଡ଼େ କମ୍ପାନୀକେ ଅଲରେଡ଼ି କମେଣ୍ଟ ଦେଇଛି, ସେମାନେ ତିଆରି କାମରେ ଚାଲିଛନ୍। ସେଟା ବି ତ୍ୱରାନ୍ୱିତ ହେଇଛି, ସେଟା ବି ଆଗକେ ଅଧା ପନ୍ତରିଆ ହେଇ ପଡ଼ିଛେ। ଆର୍ ଲାଗ୍ବା ତେଲେ ସାର୍, 2-3 ବର୍ଷର କାମଟେ ବାକି ଅଛେ। ହେଲେ ଚାଷୀମାନେ ଯେନ୍ ପାଏନ୍ ପାଇବାର ସୁବିଧା କରାହେଇଛେ, ବର୍ତ୍ତମାନ ତ କିଛି ନାଇଁ ହେବାର୍ ତାଏଲ୍? କିଛି ନାଇଁ ଆଜ୍ଞା, ଆଗକେ ପ୍ରକ୍ରିୟା ବହୁତ ଲମ୍ବା ଅଛି ସାର୍। 5 ବର୍ଷ ପରେ ହିଁ ଚାଷୀ ପାଣିର ମୁହଁ ଦେଖିବେ। ଆଉ ଖାସ୍ କରି ତ ଏଇ ଡ୍ୟାମ୍ ଗୁଟେ ଯେନ୍ ପ୍ରୋଜେକ୍ଟ ବନିଛେ ଆମର୍ ଇ ଓଡ଼ିଶାରେ, ଇଥିର୍ ଲାଗି ଆମର୍ 25-30 ଘର୍ ପୁରା ମାନେ ବୁଡ଼ି ଯାଇଛେ। ଆଉ ବହୁତ ଲୋକ୍ ତାର୍ ମାନେ ଜମିନ୍ ବାଡ଼ି ଘର୍ ଦୁଆର୍ ବହୁତଟେ ହରେଇଛନ୍ ଲୋକମାନେ। ଆଉ ଆପଣ ତ ଦେଖିପାରୁଥିବେ କେଡ଼େ ବଡ଼୍ ପ୍ରୋଜେକ୍ଟ ଏଇଟା ଓଡ଼ିଶା ସରକାର ତରଫରୁ ଏଇଟା ଗୁଟେ ହେଇଛେ। ସେଟା ବହୁତ ବଡ଼୍ ଏ। ତ ସେଟା ଆମେ ଦେଖବାର୍ ଲାଗି ଆଇଥିଲୁ।